ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ତ ଇଟା ଦେଖ, ଆମେ କାଲି ଆସ୍ନୁ ମୋର୍ ମା ଘରକେ। ଆର୍ କେଁ ଯେ ମୁଇଁ ପଲେଇ ଆସ୍ନୁ, ଏତେ ଯାଇଥିନୁ ନ ଦଶହରା ଛୁଟିରେ, ଆରୁ କେନ୍ତା କେନ୍ତା ସଡ଼ନ୍ ପଲେଇ ଆସ୍ନୁ ଯେ ଆପଣମାନକେ କହୁଛେଁ। ମୋର୍ ମା ହାରି ଯାଇଛନ୍ ମଧ୍ୟପ୍ରଦେଶ ତୀର୍ଥ କରି ମହାକାଲ ମନ୍ଦିର୍। ତ ଯାଇଛନ୍, ତ ଘରେ କିଏ ନିନ ଯେ କିନି ମା କହିଥିଲା ଆସ୍ବୁ ବୋଲିକେ, ତ ଆମେ ଇଟା 2 ଦିନର୍ ଲାଗି ଆସିଛୁଁ। ତ ଇଟା ଦେଖୁନ୍, ମୋର୍ ମା ଶାଢ଼ୀ ପିନ୍ଧିଛେ। ମୁଇଁ କେଁ ଯେ 2 ଦିନର୍ ଲାଗି ଶାଢ଼ୀ କପଡ଼ା ଧରିନି ଜଣେ, ହେନ୍ତା ସଡ଼ନ୍ ପଲେଇ ଆସ୍ନୁ। ତ ଇ ଶାଢ଼ୀ କେନ୍ତା ଦିଶୁଛେ ମତେ ଯେ କହେବେ। ଆଉ ଚାଲ, ଆମର୍ ବାଡ଼ିରେ କିନି କେତେ କାକେର୍ ଖାଲି ଫଲିଛେ ଯେ, ଚାଲ ଆପଣମାନକେ ଦେଖାମି। ଆର୍ ବାବୁର୍ ଲାଗି ଗୁଟେ ତୁଲି ଦେମି ବୋଲି ଭାବୁଛେଁ। ଦେଖ, ଆମର୍ ବାରିଆଡ଼େ ଖାଲି କିନି ସବୁ ପ୍ରଜାପତି ଏକା ଦେଖବ। କେନ୍ ଟାଇପ୍‌ର ପ୍ରଜାପତି ଖାଲି ତମେ ଦେଖବାକେ ମିଲବା ଯେ। ଦେଖ, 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 ଦୁଇଟା ପ୍ରଜାପତି ଆସିଗଲେ। ଆ, ଆ। ଧରି ପକାନି ଦେଖ, ଧରି ପକାନି। ବହୁତ ସୁନ୍ଦର ସୁନ୍ଦର ପ୍ରଜାପତି ମାନେ ଆଏସନ୍, ଫୁଲର୍ ଲାଗି ଏକା ଆଏସନ୍। ଇଟାକେ ଯଦି ବାବୁକେ ଧରେଇଦେମି ବୋଲେ ଛାଡ଼େ ନା, ପୁରା ତାର୍ ଜୀବନ ଖେଇଦେବା, କେଁ ଯେ ବିଚରାକେ ମର୍ଡର କରିଯିମି, ତ ଇଟାକେ ଛାଡ଼ି ଦେସି। ତ ଚାଲ, କାକେର୍ ବି ତୁଲମା ଗୁଟେ। ମୁଇଁ କିନି ଆମର୍ ଗାଁ ଏଥର ଗନି କିନି ଚାରିଟା କାକେର୍ ଧରି କରି ଯାଇଥିନି, ବଡ଼ ବଡ଼ଟା। ଆଉ ଆସ୍ଲା ବେଲକେ ବି ଇନେ କିନି ବହୁତଟେ ଫଲିଛେ, ଦେଖ, ଦେଖେଇ ଦେସି। ଦେଖ, ବହୁତଟେ କାକେର୍ ଫଲିଛେ। ଆଉ ଅଧା ତୁଲି ତୁଲା ଦେଇଥିବେ ନା, ମୁଇଁ ତ ପୁରା ହେ ତଲେ ବି ପୁରା ପଡ଼ିଥିଲା, ପୁରା ପଡ଼ି, ପୁରା ବହୁତ ବଡ଼ ବଡ଼ କରି ଫଲିଥିଲା। ନି ତ ଇ ବର୍ଷ ନୁ କିନି ଇ କାକେର୍ କିନି ବହୁତଟେ ଫଲିଛେ ଇଟା ନା। ମା, ଛିଡ଼େଇ ନି ହେବାର୍, ଚଖୁ ଆନସି ଆର୍ ଛିଡ଼ାମି। ମୋର୍ ଭିଡିଓକେ ଲାଇକ୍ କରି ରହିଥୁନ୍। ଆଜି ମୁଇଁ କାଣା କାଣା କର୍ମି ଯେ କହେମି। ଆମେ ଚକୁ ଧରି କରି ଯାଏସି ଆର୍ କାଟ୍ମି। ବହୁତ ଧାର୍ ଅଛେ ପୁରା। ଆଉ ଇଟା କଟା ହେଇଛେ ମାଖନ୍ ଫୁଲ୍, କର୍ଲା ଶାଗ୍ ଆରୁ ତରକାରୀ କରିଲାନ ଆଉ ଦାଏଲ୍ କରି। ଆସ୍ଲେ ମୁଇଁ ଇଟା କିନି କାଟିଦେମି ଆଉ ଦୁରା କର୍ଲା ଶାଗ୍ ତୁଲ୍ମି ଆଉ ଇଟା ମୁଇଁ ଭାଜ୍ମି ମରଚାନ୍ ଦୁଇଟା ଦୁଇଟା ଖାଲି। ଆଉ ସେ ଖାଲି ଭାତ୍ ଦାଏଲ୍ ତରକାରୀ କରିଛେ। ତାପରେ ମୁଇଁ ଇଟା ମୁଇଁ କର୍ମି ନ, ମୁଇଁ ଆର୍ ଇଟା ରଖିଛେଁ। ତାପରେ କରିସାରିଲେ ମୁଇଁ କର୍ମି। ଚାଲ, କାକେର୍ କାଟି ତୁଲି ଆନ୍ମା। ଇଟାକେ ପରେ ଏନ୍ତା ରେତି ଦେଲେ ପରେ କିନି କଷା ନି ଲାଗେ ପରେ। ଦୁଇ ଆଡ଼େ ରେତି ଦେସନ୍ ଯେ ପରେ କଷା ଲାଗେ, କେନ୍ତା ବଲସନ୍ ବୋଲ ତ ମୁଇଁ ତ ନି ଜାନତି। ଚାଛି ଦେସି। ତ ବାବୁକେ ଛାଲିକେ ଖେଇ ଦେସି। ଫିକି ଦେସି ଆର୍ ମଝି ମଝି ଖେଇ ଦେସି, ଛାଲି ଟିକେ କଷା ହେବା ବୋଲିକେ ଛାଲି କାଟି ଦେସି। ସେ ପିତାଟା ବି ନାଇଁ ସେ, ପିତା ନାଇଁ କରେ, ଖାଲି ଟିକେ ଟିକେ ଚାଛି ଦେସି। ତାକେ ନେଇ। ପୁରା ରେଡ଼ି ହେଇଗଲା। ନେଇ ଦେବାର ଆଗରୁ ମୁଇଁ ଗୁଟେ ଖେଇ ଦେସି, ମତେ ଖୁଏଇ ଦେବେ। ଦେଖ, ଦେଖ। ଅଲରେଡ଼ି କୁରକୁରେ ଖୁଉଛେ ନା। ମୁଇଁ ଗୁଟେ ଖାଇମି କେଁ? ମୁଇଁ ଗୁଟେ ଖାଇମି? ଚାଲାକି କରି ଜାନି କରି ଏକା ଖେଇଦେମି ଗୁଟେ। ଦେ, ହଁ, ଇଟା ଦଉଛୁ ଦେଖ। ତ ଦେଖ ଏଇଟା ଫ୍ରେଣ୍ଡସ୍, ମୁଇଁ ଏଇଟା କର୍ଲା ତୁଲି ସାର୍ନି ଆଉ ଶାଗ୍ ବି ତୁଲି ତୁଲା କରି ଆନିଛେଁ। ପୁରା ଡାଲ୍ ନୁ ପୁରା ଭେଟି ଆନିଛେଁ ନା ଇଟା ଦେଖୁନ୍। ତ ଇଟା ବାଛି ବୁଛା ଦେମି ଆଉ ରନ୍ଧି ମଗାମି। କାହା କାହାକେ ଛୋଟ୍ କର୍ଲା ଭଲ୍ ଲାଗ୍ସି ଆଉ ଶାଗ୍ ବି, ଟିକେ କମେଣ୍ଟ ବକ୍ସରେ କହେବେ। ଆଉ ମଝି ମଝିରେ ଏନ୍ତା ପିତା ଜିନିଷ୍ ଟିକେ ଖାଇବାର୍ କଥା, ଦେହର୍ ଲାଗି ଭଲ୍ ଏ। ତ ମତେ ଭଲ୍ ଲାଗ୍ସି। ବାକି ଆମର୍ ଗାଁରେ କିନି ଏନ୍ତା କର୍ଲା ଶାଗ୍ ମିଲବାଟା ସପନ୍ ଏ। ଲୋକକେ କହେଲେ ବି ନି ନା ବୋଲସନ୍ ଆର୍ କହେସନ୍, ପଚରାଲେ ବି ଘିନି କରି ବି ଆନି ଦିଅ, ପଇସା ବି ଦେମି ବୋଇଲେ ବି ନି ଆନବେ। ଏନ୍ତା ଥିଲେ ତ ମିଲବା। ବାକି ଆମର୍ ବାରିଆଡ଼େ ବହୁତ୍ ଅଛେ, ମୁଇଁ ଯେବେ ଆସିଲେ ଥିସି। ବାକି ଇ ବର୍ଷ ଦଶହରାକେ ନି ଖେଇ ବୋଲ ତ, ପୂଜା ପୂଜି ଚାଲୁଥିଲା ଯେ ନି ଖେଇନ। ତ ଏଇଟା ଆସିଲା ଟିକେ ତୁଲିଛେଁ। ତ ଫ୍ରେଣ୍ଡସ୍, ଆଜି ଭିଡ଼ିଓ କେନ୍ତା ଲାଗଲା ଯେ କହେବେ, ଆଉ ମତେ ଟିକେ ସପୋର୍ଟ କରବେ, ଆଉ ମୋ ଚ୍ୟାନେଲ୍କେ ଲାଇକ୍, ସବସ୍କ୍ରାଇବ୍ କରବାଟା ଟୋଟାଲି ନି ଭୁଲବେ। ଜୁହାର, ଜୟ ମା ସମଲେଇ।